ହ୍ୟାଲୋ ଗାଇସ୍, ତ ତମେ ମାନେ କେନ୍ତା ଅଛ? ତମେ ମାନେ ବି ଭଲ୍ ଥିବ, କାଏଁଯେ କି ଆମେ ବି ଭଲ୍ ଅଛୁଁ। ତ ଆମେ କାଲ୍‌କେ ପିକନିକ୍ କରବାର୍‌କେ ଯାଉଛୁଁ ଝାରସୁଗୁଡ଼ା ଟୁ ଖଣ୍ଡାଧର। ତ ଚାଲ, ଆଗଦି କାଣା ହଉଛେ ଦେଖମା, ବାକି ଭିଡିଓକେ ସ୍କିପ୍ ନି କରବ। ତ ଜାଗା ଭଲ୍ ଅଛେ, ଆଉ ତମେ ବି ଏନ୍ତା ଦେଖିକି ଯିବ। ଆଉ କାଏଁଯେ କି ଦୁରିଆ ରାସ୍ତା କହୁଛନ୍, 150 କିଲୋମିଟର, ଆଉ ଭଲ୍ ନି ଥିବା, କାଏଁଯେ କି ଏତ୍କି ଦୁରିଆ ଅଛେ ରାସ୍ତାଟା। ଆଉ ନାଁଟା ବି ଅଛେ ଖଣ୍ଡାଧର, ଯେନ୍ତା କି ଚକୁ ଭୁଜାଲି ଏଇ ଟାଇପ୍‌ର ନାଁ ଗୁଟେ। ତ ଭଲ୍ ହିଁ ଲାଗ୍‌ବା, କାଏଁଯେ କି ତମେ ବି ଥରେ ଅଧେ ଯାଇ ଦେଖବ, ଆମେ ବି ନିହା ଯାଉଁ, ଇଟା କାଲ୍‌କେ ଯିମୁ। ଆଉ ତ ଏନ୍ତା ଭିଡିଓ, ଫୁଲ୍ ଭିଡିଓ ଦେଖବାର୍ ଅଛେ ତ ଭିଡିଓକେ ସ୍କିପ୍ ନି କରବ, ଏନ୍ତା ଦେଖତେ ଚାଲ ଭିଡିଓକେ, କାଏଁଯେ କି ଜାନି ପାରବ କାଣା ଅଛି କାଣା ନି, A two Z ବତାମୁ ତମକୁ। ତ ଆଗେ ଦେଖମା ଚାଲ। ଜୟ ମା ସମଲେଇ। ତ ଫାଇନାଲି ଏଖେନ୍ ଆମେ ଉଠି ଗଲୁନ, 3 ବଜୁଛେ। ତ ପିଲାମାନେ ଏଖେନ୍ ମାଂସ କଟାକଟି କରବେ। ତ ଚାଲ, ଆଗଦି କାଣା ହଉଛେ ଦେଖମା। ତ ପିଲାମାନେ ଏଖେନ୍ ଦେଖି ପାରୁଥିବ, ମାଂସ କଟାକଟି କରୁଛନ୍, ଯେନ୍ଟା କି ଯେଡ଼େ ବଡ଼ ଲେଗ୍ ପିସ୍ ଅଛି ଯେ କହନି। ଆଉ ଏନ୍ତା ଭିଡିଓକେ ଦେଖବାର୍ ଲାଗି ସ୍କିପ୍ ନି କରବ। ତ ଫାଇନାଲି ଏଖେନ୍ ଆମର୍ ମାଂସ କଟା ବି ସରି ଯାଇଛେ, ଆଉ ଯେନ୍ଟା କି 5 ବଜୁଛେ। ଆଉ ଏଖେନ୍ ଭାଇମାନେ ସାମାନ ଯୁଗାଡ଼ ପତର କରି କରି ଏଖେନ୍ ଗାଡ଼ିରେ ଲଦୁଛନ୍, ଦେଖି ପାରୁଥିବ। ପୁରା ବହୁତ ଥଣ୍ଡା ଲାଗୁଛେ ହୋ, କାଏଁଯେ କି ବଡ଼େ ଖନୁ ଯାଉଛୁଁ। ହାଏ ଫ୍ରେଣ୍ଡ, ତ ଦେଖି ପାରୁଥିବ, ଫାଇନାଲି ଏଖେନ୍ ଆମେ ଅଧା ଦୂର ପଲେଇ ଆଇଲୁନ। ଆଉ ଏନ୍ତା କୁହୁଡ଼ି ଢାପିଛି ଯେ ନା କହନି ହୋ, ପୁରା ରୋଡ ତ ରୋଡ, ସାଲା ଗାଡ଼ି ଯାଉଛେ ବି କିଛି ନି ଦିଖବାର ହୋ। ଦେଖି ପାରୁଥିବ କେନ୍ତା କୁହୁଡ଼ି ଢାପିଛି ଯେ। ତ ଫାଇନାଲି ଆମେ ପହଞ୍ଚା ପହଞ୍ଚି ହେଇଗଲୁନ, ଦେଖି ପାରୁଥିବ। ତ ଫାଇନାଲି ଆମେ ଖଣ୍ଡାଧର ଫାଷ୍ଟ ଗେଟ୍ ପହଞ୍ଚି ଯାଇଛୁଁ, ଯେନ୍ଟା କି ଇନେ ଟିକେଟ୍ ଫିକେଟ୍ କଟାକଟି କରୁଛନ୍। ଚାଲ ଦେଖମା, କାଏଁଯେ କି ଆମେ 14 ଜଣ ଅଛୁଁ, ଆଉ 14 ଜଣର ଟିକେଟ୍ କଟାକଟି କର୍ମା। ଆଉ ତମେ ବି ଆଇଲେ ବି ଫାଷ୍ଟ ଇନେ ଦେଖିଥିବ, ଇନେ ଟିକେଟ୍ ଫିକେଟ୍ କଟାକଟି କରସନ୍। ଆଉ ଗୁଟେ ଟିକେଟ୍‌ର ରେଟ୍ ହଉଛେ 25 ଟଙ୍କା। ତ ଚାଲ, ଆଗଦି କାଣା ହଉଛେ ସବୁ ଦେଖାମା। ତ ଫାଇନାଲି ଆମେ ଖଣ୍ଡାଧର ପିକନିକ୍ ସ୍ପଟ୍ ପହଞ୍ଚି ଯାଇଛୁଁ। ଆଉ ଦେଖିପାରୁଥିବ, ଆମର୍ ସାମାନ ପତ୍ର ଉତରା ଉତରି କରୁଛୁଁ। ତ ଚାଲ, ଆଗଦି ଯିମା ଏଖେନ୍ ଆମର୍ ପିକନିକ୍ ସ୍ପଟ୍‌ର ମେନ୍ ଗେଟ୍। ତ ଫାଇନାଲି ଆମେ ପିକନିକ୍ ସ୍ପଟ୍‌ର ମେନ୍ ଗେଟ୍‌ଟା ପହଞ୍ଚି ଯାଇଛୁଁ। ଆଉ ଇନେ ଟିକେଟ୍ ଫିକେଟ୍ ଦେଖସନ୍, ଯେନ୍ଟା କି 50ଟା ଟୁକନ୍ ଥିସି, 50ଟା ଟୁକନ୍ ଭିତରୁ ଆମେ 40 ନମ୍ବର ପାଇଛୁଁ। ଆଉ ହଁ, ତମେ ମାନେ ବି ଯଦି କେଭେ ଆଏବ ତ ଟୁକନ୍‌କେ ଭୁଲସେ ବି ନି ହଜାବ, କାଏଁଯେ କି ଟୁକନ୍‌ରେ ବାହାରି ପାର, ଲେକିନ୍ ଭିତର୍ ଦି ଢୁକି ନି ପାର। ତ ଚାଲ, ଆଗଦି କାଣା ହଉଛେ ଦେଖମା। ଜୟ ମା ସମଲେଇ। ଏନ୍ତା ଭିଡିଓକେ ଦେଖବାର୍ ଲାଗି ସ୍କିପ୍ ନି କରବ, ଆଉ ଏନ୍ତା ଲାଇକ୍ ଫାଇକ୍ ସବସ୍କ୍ରାଇବ୍ କରୁଥିବ। ତ ଚାଲ, ଆଗଦି କାଣା ହଉଛେ ଦେଖାମା। ତ ଫାଇନାଲି ଆମର୍ ଟୁକନ୍‌ର 40 ନମ୍ବର ଜାଗା ପାଇଯାଇଛୁଁ, ଯେନ୍ଟା କି ଖୁଜି ଖୁଜି ପରେଶାନ ହେଇଯାଉଥିଲା। ତ ଚାଲ, ଆଗଦି କାଣା ହଉଛେ ସବୁ ଦେଖାମା। ତ ଆମର୍ ନାସ୍ତା ପତର୍ ବି ଯୋଗାଡ଼ ହେଇଯାଇଛେ, କାଏଁଯେ କି ଘରୁ ଆନଲାଟା ଏ। ଆଉ ଆମେ ଏଖେନ୍ ନାସ୍ତା ପତର୍ ଟିକେ କରିଦଉଛୁଁ। ଆଉ ଚାଲ, ଆଗଦି କାଣା ହଉଛେ ସବୁ ଦେଖାମା। ତ ଆମେ ନାସ୍ତା ପତର୍ ବି ଖାଇ ସାରି ଦେଇଛୁଁ। ତ ଦେଖି ପାରୁଥିବ, ଇନେ ଏଖେନ୍ ଚିକେନ୍ ଫିକେନ୍ ରନ୍ଧା ହଉଛେ। ତ ଦେଖି ପାରୁଥିବ ଭିଡିଓରେ, ଆମର୍ ଏଖେନ୍ ଯେନ୍ଟା ଚଖନା ଫଖନା ହେଟା କରି ଦଉଛୁଁ। ଆଉ ଏନ୍ତା ଭିଡିଓକେ ଆଗଦି ଦେଖତେ ଯିବ, ଆଉ ଭିଡିଓକେ ସ୍କିପ୍ ନି କରବ। ତ ଚାଲ, ଆଗଦି କାଣା ହଉଛେ ଦେଖାମା। ତ ଫାଇନାଲି ଦେଖି ପାରୁଥିବ, ଆମର୍ ଖାନା ପିନା ଷ୍ଟାର୍ଟ ହେଇଯାଇଛେ। ଆଉ ସଭେ ଏଖେନ୍ ଖାଇକେ ବସିଛୁଁ। ଦେଖି ପାରୁଥିବ ଆମର୍ ପିଲାମାନେ। ତ ଭିଡିଓରେ ଫାଇନାଲି ଦେଖା ହଉଛେ କି ଆମେ ପୁରା ସେ ଟିପିକେ ଜଗମୁ, ଯେନ୍ଟା କି ପାହାଡ଼ନୁ ପାନି ଝରୁଛେ। ତ ଚାଲ, ସେ ପାଖକେ ଯିମା। ତ ଦେଖିପାରୁଥିବ, ଆମେ ପୁରା ସିଢ଼ି ଚଘି ସାରି ଦେଇଛୁଁ। ତ ବହୁତ କମ୍ଫର୍ଟେବଲ୍ ଲାଗୁଛେ ଆଉ ବହୁତ ବଢ଼ିଆ ବି ଲାଗୁଛେ, କାଏଁଯେ କି ଆମେ ଭାବି ନାଇଥିଲୁ କି ଇନେ ଏତ୍କି ସୁନ୍ଦର ଆଉ ଏତ୍କି ବଢ଼ିଆ ଲାଗ୍ବା ବୋଲିକରି। ତ ତମେମାନେ ବି ଖଣ୍ଡାଧର ବୋଲିକରି ନାଁ ଥି ଅଛେ, ଆଉ ତମେମାନେ ବି ବୁଲି ଆବ, ଆଉ ପୁରା ମସ୍ତ ଲାଗ୍ବା। ତ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି SB Oram ୟୁଟ୍ୟୁବ୍ ଚ୍ୟାନେଲ୍କେ ନାଇଁ ଭୁଲବ, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଯେନ୍ତା ହେଲେ କରବ, କାଏଁଯେ କି ତମେମାନେ ବି ସପୋର୍ଟ ଦେଲେ ଆହୁରି ଟିକେ ଉପର୍ ତେ ବଢ଼ି ପାରମା। ତ ଆମର୍ ଭିଡିଓ ଇନେ ସମାପ୍ତ ହେଲା। ଜୟ ମା ସମଲେଇ।